ହ୍ୟାଲୋ ଓଡ଼ିଶା, ଜୁହାର ଝାରସୁଗୁଡ଼ା। ତ ତମକୁ ମାନକେ ସ୍ୱାଗତ ଅଛେ ମୋର ଆଉ ଗୁଟେ ନୂଆ ମିନି ବ୍ଲଗ୍ ଥି। ମୁଇଁ କଲର୍ ନେଇକରି ପହଞ୍ଚି ଯାଇସି ବମ୍ବେ ଛକର ଇ ଜାଗାକେ। ଇନେ କଲର୍ ଛାଡ଼ଲା ପରେ ମୁଇଁ ପଲେଇ ଆଏସି ଘର୍ ଆଉ ଡାଇରେକ୍ଟ ନାସ୍ତା କରିକେ ବସି ଯିସି। ଦେଖି ପାରୁଥିବେ, ଡୋଲି ମୋର୍ ଲାଗି ମସ୍ତ ମସ୍ତ ନାସ୍ତା ଆନି ଦେଇଛନ୍। ବେଲେ ମୁଇଁ ଆରାମସେ ବସିକରି ନାସ୍ତା ଖାଏସି। ଲେକିନ୍ ମୁଇଁ ନାସ୍ତା ଖାଇଲା ବେଲେ ଡୋଲି ଗୁଟେ ଗାନା ଗୁନଗୁନଉଥିସନ୍। କେନ୍ତା ଗାଏସନ୍ ଯେ ଶୁନ ଇଟା। ତ ଡୋଲି ଏନ୍ତା ଗାନା ଗାଇ ସାରସନ୍ ଆରୁ ମୁଇଁ ବାହାରି ଯାଇସି ଫେର୍ ଥରେ ନିକ୍ତିମାଲକେ, ଯେନ୍ଟା କି କାଲ୍ ଭିଡିଓ ଅପଲୋଡ୍ କରିଥିଲି ନିକ୍ତିମାଲ ଗାଁକେ। ତ ମୁଇଁ ପହଞ୍ଚି ଯାଇସି ନିକ୍ତିମାଲ ଗାଁ। ଇନେ ତ ଯାତ୍ରା ସବୁ ସରିଥିସି ନ, ଦେଖି ପାରୁଥିବେ ପୁରା ଏରିଆ ଖାଲି। ତ ଇନେ ମତେ ଜନା ପଡ଼ଲା କି କାଏଲ୍ ଉମା ଦାଦା ଆସିଥିଲେ, ତାଙ୍କର କିଛି ଝଲକ ଦେଖି ପକ। ତ ଭାଇମାନେ, ଉମା ଦାଦାର ଇ କ୍ରେଜ୍ ଦେଖିକରି ମୁଇଁ ଏଖେନ୍ ପସ୍ତଉଛେଁ କି କାଁଜେ ମୁଇଁ କାଏଲ୍ ଯତ୍ରା ନି ଦେଖିଲି ଆରୁ ପଲେଇଗଲି। କାଶ୍ ମୁଇଁ ଦେଖିଥିତି ବୋଲି। ୱାଓ!